ଆଗୋ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍, ଦୂତୀ ମୋର ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ଦୂତୀ। ମୋର୍ ମାଇ ହେଇଥିବେ ବୋଲୁଛ? ହଁ ଗୋ। ଛି ରେ ମା। ହେଟା ମୋର୍ ମାଇ କେ ବୋଲୁଛେ? ଛି, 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 କିଏ ଜାନେ, ମୁଇଁ କାଁ ଜାନମି କିଏ କେତେବେଲେ ପାନ୍ ନେଇ ଯାଉଛେ, କିଏ କେତେବେଲେ କାହିଁ ଯାଉଛେ, ଜାନବୁ କାଁ କହ କକା ତୁଇ କହ। ମୁଇଁ କାହାକେ ବାଟ ଦେଖୁଛେଁ, ଯୁଗୁଆ ଅଛେଁ। ସୋନି। ଆଁ? ତାକୁ କେ ଦେଖିଲା ବେଲେ ମତେ କେନ୍ତା ସେ ଭଲ୍ ନାଇଁ ଲାଗବାର୍ ମୋର୍ ମନ୍। କେନ୍ତା ଲାଗୁଛେ ଗୋ? ସବୁବେଲେ ସେ ମୋର୍ ମାର ଚେହେରା ମୋର୍ ଆଖିରେ ଝୁଲି ଯାଉଛି। ହଁ ଯେ, କହ ତ କେନ୍ତା? କାଣା ହେଇଛେ ଜାଣିଛ? କହ, କହ। ଆଗ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍, ଦୂତୀକେ ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। ହେ ପୁଟକି ବାଙ୍ଗରି ବୋଇଲେ ହେଟା ମତେ ଦେଖିଛେ ରେ କାଲ ମୁହାଁ। ତତେ? ଆମର ଗୋପପୁରେ ପଚରେ ଦେଖ, ଆମର ଗୋପପୁରେ ସମସ୍ତଙ୍କୁ ପଚରେ ଦେଖ। ପୁଟକି ବୋଇଲେ ପୁଟକି ବୋଇଲେ ମୁଇଁ ନୁ। ହଁ, ହଁ। ଆର୍ ଯାହାକେ ଦେଖବୁ କିଏ ବାଙ୍ଗରିଟା, କିଏ ଉଚାଟା, ହେଲେ ପୁଟକି ବୋଇଲେ ମୁଇଁ। ପଚରେ ଦେଖ। ହଁ, ହଁ। ଆଗ କହିଦେନୁ ନା? ଆଗୋ, ତମକେ ମୁକେ ନାଇଁ ଚିହ୍ନି? ଆଉ ଗୁଟେ ଆମର ରାଧା ମାଇକେ ଦେଖିଲେ ସତ୍ୟା ଗୋ, ନାଇଁ? ଯେ କହ ତ କେନ୍ତା କେନ୍ତା ହେଇଛେ ଯେ ଘଟଣାଟା କହ ତ। ଆଗୋ ମାଇନ୍ ଧରି କରି ପାସ୍କା ଗନି ମୁଆଁ ଛିଟି ଦେଲା ପାଏନ୍। ମାରି ଦେଲା ରେ ମା। ମୋର୍ ମାଇ କେଁ ଗୋ ବୋଲିକି ପାଖେ ଯେତେବେଲେ ଯାଉଛେ, ମତେ ମୁହେଁ ଯେତେବେଲେ ଦେଖି ନି ପାରଲି। ଓହୋ। ଜାଣିଛ? ସେଟା ଗରିଆ ଧୁଆ ଧୁଇ କରିଥିବା, ତୋର ମୁହେଁ ପଡିଥିବା। ହେଇଥିବା ଗୋ। ଆଗୋ ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା ପାଏନ୍। ଆରେ ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ମାରି ଦେଲା ରେ ମାଇ କଲିଆ ଢୁସା। ସୈନି ଗୋ। ଆଗୋ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍। ଆଗୋ ପଙ୍ଗ ପଙ୍ଗ ନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍। ଦୂତୀକେ ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା ପାଏନ୍। ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା ପାଏନ୍। ମୁହେଁ ଛିଟି ଦେଲା ପାଏନ୍। ଶୁଣୁଥା। ଆଗୋ ମାଇନ୍ ଧରି କରି ପାସ୍କା ଗନି ମୁହେଁ ଛିଟି ଦେଲା, ମୁହେଁ ଛିଟି ଦେଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘର ବାସେ। ରାତ ଗଜର ବିପଦ ପଡଲା ବେଲକେ। କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗୋ ଦେଖଲା ବେଲୁ ମୋର ମନ ଡହକ ବିକଲ ଲାଗେ ଧନ, ଏ ମୋର ଡହକ ବିକଲ ଲାଗେ ଧନ। ଆନି ଦେବ ଯାଇ ମୋର ଧନ, ନାଇଁ ବୁଝୁଛେ ମୋର ମନ ଗୋ, ଇ ମୋର ନାଇଁ ବୁଝୁଛେ ମନ। ହେନ୍ତା ବୋଇଲେ ହେବା କାଁ? କେନ୍ତା କରମି? ଆରେ ଦେଖଲା ବେଲୁ ତାକେ ମୋର ବିଗିଡ଼ି ଗଲା ମନ। ମନ ବିଗିଡ଼ି ଗଲା ମାଇ, ମନ ବିଗିଡ଼ି ଗଲା ମାଇ। ହେ ଫୁଟକି ଭାଙ୍ଗରି ଲୋ ଧାଙ୍ଗରି କାର୍ ଘର ବାସେ। କେନ୍ ଆଡ଼େ ଗଲା ବାବୁ? ସଜନୀ, ଇଆଡ଼େ ଅଛନ୍। ମୋର୍ ମାଟେ ଆଇଛନ୍, ଆର୍ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦ କେବା। ସେଇ ସୁରଜ ବାବୁ ତ ତାଙ୍କୁ ସେଇ ପ୍ରଭୁ କୋଟି କୋଟି ଆଶୀର୍ବାଦ ଦଉ, ବଡ଼ ଆନନ୍ଦ କେବା। ହରି। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ହଉ, ବଡ଼ ଆନନ୍ଦ କେବା। ହରି, ହରି। ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦଉ, ବଡ଼ ଆନନ୍ଦ କେବା। ହରି ବୋଲ। ଏହି ଗାଁର ଦେବା ଦେବୀ ମଙ୍ଗଳ କରୁ, ବଡ଼ ଆନନ୍ଦ କେବା। ହରି ବୋଲ। ବଡ଼ ଭାଇ ପ୍ରେମ ସେ। ରାଧେ ଶ୍ୟାମ। ବଡ଼ ଭାଇ ପ୍ରେମ ସେ। ରାଧେ ଶ୍ୟାମ। ସେଥିଲାଗି ମତେ କେନ୍ତା କେନ୍ତା ଲାଗୁଛେ, ମୁଇଁ କାଣା କରମି ବୋଲୁଛେ। ଏ ମା। ଆଗୋ, ତତେ କେନ୍ତା ଯେ ଗୁଟେ କଥାଟେ କହେମି। କାଣା ଗୋ ବା? ଯେ ମାନବ କେ ବୋଲଛେ? କାଣା ସେଟା କହେ? କହେମି କେ? କାଣା? ନାଇଁ, ମାନବା ବୋଲେ କହେମି। କାଣା ସେଟା କହେ ତୁ? କାଣା ସେଟା ବୁଝା ତୁ? ମାନତି କି ନାଇଁ ମାନତି ଯେ ସେଟା ପଛର କଥା ନା ଗୋ ମା। ମାମୁ, ମାମୁ, ମାମୁ। ସତେ ଗୋ? କହ ତ କହ। ମତେ ଆଣିଦେ ଗୋ ପରୁ ତୁଲି। ଫେର୍ କାହାକେ ତୁଲେଇ ଗଲାନ? ସେ ମୋର ରାଧା ମାଇକେ ଯାଇକିରି ଆଣିଦେବ କେଁ ବୋଲୁଛେ। ହଏ ଗୋ। କହ, କହ। ମତେ ଆଣିଦେ ଗୋ ପରୁ ତୁଲି ଗୋ। ହଏ, ହଏ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ତାକେ ମରି ଯିମି ଭାଲି ଭାଲି। ଆରେ କାଇଁ କରି ପାରମି କେ କହ ତ? ତାକେ ମରି ଯିମି ଭାଲି ଭାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏ ବା, ନାଇଁ କାନ୍ଦ, ନାଇଁ କାନ୍ଦ। ସଂସାର କେ ଦେ। ଏ ବା, ସଂସାର କେ ଦେ, ସଂସାର କେ ଦେ, କାଲକେ ମୁଇଁ ଭୁଜା ଭୁଜି କରିଦେବି ଖାଉ। ସତେ? ମୋର୍ କଥା ମାନବ ତ? ମାନମି ଗୋ ବା, କହ ତ ଆଗ। ସଇନି ଗୋ। ମତେ ଆଣିଦେ ଗୋ ପରୁ ତୁଲି ଗେ। ମତେ ଆଣିଦେ ଗୋ ପରୁ ତୁଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ତାକେ ମରି ଯିମି ଭାଲି ଭାଲି। ତାକେ ମରି ଯିମି ଭାଲି ଭାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଆର୍ କାଣା ହେଇଛେ ଜାଣିଛୁ? କାଣା ହେଇଛେ ଗୋ ବାବୁ? ଆଗୋ ଘରେ କେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ଦେୟ ପରି। ଘରେ କେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ଦେୟ ପରି। ତାକେ ମନୁ ନାଇଁ ପାରୁଛେ ଭୁଲି, ତାକେ ମନୁ ନାଇଁ ପାରୁଛେ ଭୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସୟନୀ। ଉଏ, ଉଏ। ତୁମେ ଯଅ, ମୋର ଧନ ପରି ଯଅ। ହଏ ଗୋ, ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତାର୍ ଥୁତନା କେ ଡୁଙ୍ଗୁଛେ ମାମୁଁ। ତୁଇ ହେନକେ କାହିଁ ଡୁଙ୍ଗି ଯାଇଛୁ? କେନକେ ଡୁଙ୍ଗବୁ? ତୁଇ ଆଘ ଆଡୁଆ ଦେଖବୁ ବୋଲେ। ହଏ ଗୋ, ସୁନଟୁ କାଁ ବେଲା ଯେ? ମୁଇଁ ପରା ଯିମି, ହେ ରାଧାକେ ଡାକି ଆନମି ଯେ ହେତି ଲାଗି ମତେ ଡାକ ଦେଇଛେ। ଏ ମା, ଗୁଟେ କାମ କରିଲା, କରିଲା। ହଏ ଗୋ, ତମକୁ କେନ୍ତା କେନ୍ତା ଲାଗ୍ସି କି ନାଇଁ ଲାଗ୍ବା? ଆଗୋ, ମତେ କାଏଁ ଲାଗ୍ବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ ଗୋ। ଯଦି କୃଷ୍ଣଚନ୍ଦ୍ର ଭଗବାନ, କେନ୍ ଭଲ୍ ଭଲ୍ କଥା, ଅଇନ୍ ଅଇନ୍ କଥା, ସୁନ୍ଦର ସୁନ୍ଦର କଥା କହେତୁ ଯେ, ନାଇଁ ରେ, ହେ ଡଁଡ଼ପାଟିର୍ କୃଷ୍ଣଟେ ଆଇଥିଲା ଯେ, ଭଲ୍ ଭଲ୍ କଥା, ଅଇନ୍ ଅଇନ୍ କଥା କହୁଛେ ବୋଲତେ, ଆମର୍ ଗାଁ ମାଥି କଥା ପକାତେ। ନି ତାର୍ ଲାଗି ମରି ଯିମି, ହଜି ଯିମି, ବିଷ ଖାଇମି, ମରା ଖାଇମି, ଆର୍ କାଣା ଖାଇମି, ଆର୍ କାଣା ଖାଇମି। ଇ ଭଗବାନ ମାନେ ଯଦି ଏନ୍ତା କାମ କରବେ, ଇ ଆମର୍ ନର ମୁନୁଷ ମାନେ ଆମର୍ ଡଁଡ଼କେ ଦେଖିକରି କାଣା ଶିକ୍ଷା ଲାଭ ପାଇବେ? ହେଟା ଶିକ୍ଷା ଲାଭ କରବେ। ତୋର ବୁଆ ଥୁତନା, ଥୁତନା। ହେନେ ସବେ ନ। ଯଦି ତାଙ୍କର ମାଇଣ୍ଡ କେ ଯିମି ଠିକ କଥା, ମତେ ଇ ପିଲାର କଥାବାର୍ତ୍ତା ବିଶ୍ୱାସ ନାଇଁ ଲାଗବାର।